ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ, ଏ ଶୁକ୍ରବାର ନା ନାନୀ? ହଁ। ଶୁକ୍ରବାର ଦିନ ହେଇଗଲାନ, ତାରିଖ ହେଇଗଲାନ କେତେ, 22 କି 23 ତାରିଖ ସୁର୍ ନାଇଁ ପଡ଼ବା। ତ ଏଇଟା ଆମର ଗୁଧା ପୂଜା ସମସ୍ତଙ୍କର ସରଲାନ, ଆମେ ବାହାରି ପଡ଼ଲୁନ ଏଇଟା ମନ୍ଦିରକେ ଯିବାର୍କେ। ଆର୍ ମନ୍ଦିରରେ ଗୁଟେ ପୂଜା କରବାର ଅଛେ, ପୂଜା ପାନି ମନ୍ଦିରକେ। ତ ଯିମା, ସବୁ ସାମାନ ଭରଲେନ, ଗାଡ଼ି ଠିଆ ହେଇଛେ। ତ ଇଟା ଦେଖୁନ୍, ମୋ ଗାଡ଼ି ଆସିଗଲାନ ଘର୍ ବାଟ୍କେ, ଆର୍ ସମସ୍ତେ ହରବରାଲିନ ଯିବାର୍କେ, କାଣା କି ବଡ଼େପୁର ଗଲେ ଟିକେ ବଡ଼େପୁର ପୂଜା ହେବା। ଆର୍ ସେନେ ବି କରୁଛନ୍, ଦୁଇ ପାର୍ଟି ଜଲସେଇ କରୁଛନ୍, ତ ସେଥିର୍ଲାଗି ଟିକେ ଆମେ ବି 9:30 ବଜେ ଯିମୁ ବୋଲଛୁଁ। ଆଉ ଇଟା ଦେଖୁନ୍, ରାନ୍ଧଲାର ସବୁ ସାମାନ, ଭୁଜିର ସାମାନ, ପନିପରିବା, ସିଆଡ଼େ ଅଛି ପୂଜାର ସବୁ ସାମାନ ସୁଖାଟା। ତ ସବୁକେ ଫେର୍ ଲଦା ହେବା। ଛୁଆମାନେ ସମସ୍ତେ ଇହାଛିନି ଗାଧୁଛନ୍ ବି, ଗୁଟେ ଯୁଡ଼େ ଗାଧି ସାରଲେନ। ତ ମୋର୍ ପୁଅକେ ତ ନାଇଁ ହେବନ ଇ ସବୁ ଦୁହାରି ନେଇଯିବା, ଡ୍ରାଇଭର ଆର୍ କାଣା ଦୁହାରବା। ତ ଇ ସବୁକେ ଦୁହାରି ନେଇଯିବା ସେ ବି। ଆଉ ଇଟା ସବୁ ପ୍ୟାକିଂ କରାହେବା, ବସ୍ତାରେ ସବୁ ଭରା ହେବା, ତାପରେ ଯାଇକି ଗାଡ଼ିରେ ଲଦା ହେବା। ତ ଦୁଇ ତିନ୍ ଥର କରି ଗାଡ଼ି ଯିବା ଆସ୍ବା। ହେତେବେଲେ ତକ୍ ମୁଇଁ ଥିମି ତାଲି ଘରେ, ଆର୍ ଛୁଆ ପିଲା ସମସ୍ତେ ଯାଉନ୍, ସାମାନ ଯିବା ଆଗୁ ପହେଲା, ଗ୍ୟାସ୍ ଟାଙ୍କି ଟୁକା ଯିବା। ତ ଥରେ ଯିବା, ଛୁଆମାନେ ବି ଯିବେ ସେଥିରେ। ଆର୍ ମୋର୍ ଭାଞ୍ଜି ଇନେ ଗାଧିଛନ୍, ତ ତାହାଙ୍କୁ ମୁଇଁ ଚୁଡ଼ା ଟିକେ ଧୁଇ ଧୁଆ କରି ଦେଇ ଦଉଛେଁ, ଆର୍ ସେମାନଙ୍କୁ ଖ ବୋଲଛେଁ। ନାଇଁ ଖାଏଁ ବୋଲୁଥିଲେ ସେମାନେ, ଇଟଲି ନାଇଁ ଖାଏଁ, ମତେ ଏସିଡ୍ ହଉଛେ ବୋଲୁଥିଲେ। ତ ଇଟଲି ନାଇଁ ଖ, ଚୁଡ଼ା ଟିକେ ଖ ବୋଲି ଦେଇଦେଲି, ଆର୍ ମୁଇଁ ଯିମି ଉପରକେ ଟିକେ କପଡ଼ା ଆନି। ତ ଇହାଛିନି ଯାଇ ସାରଲେନ ଗୁଟେ ଗାଡ଼ି, ଆଉ ଘା ଫେର୍ ଆସିଛେ ଛାଡ଼ି କରି ଇହାଛିନି। ତ ଆମେ ଏଇଟା ବାହାରି ବୁହୁରା କରି ରେଡ଼ି ହେଇକରି ଅଛୁଁ ଯିବାର୍କେ। ଆଉ ଏଠି ଗାଡ଼ି ଠିଆ ହେଇଛେ। ଆର୍ ମୁଇଁ ଭାବଲି କି କପଡ଼ା ମାନେ ସବୁ ତଲକେ ନେଇ ଯାଇଥିସି, କାଣା ହଉଛେ କି ବର୍ଷା ସବୁବେଲେ ପଲେଇ ଆଉଛେ, ଅଟାଇମ୍କେ ବି, ବେଟାଇମ୍କେ ବି, ଅଟାଇମ୍ ବେଟାଇମ୍ ଦୁଇଟା ସମାନଟା, ହେନ୍ତା ବେଲେ ପଲେଇ ଆଉଛେ। ତ ସବୁ କପଡ଼ାକେ ଆମେ ନେଇକି ତଲେ ଶୁଖେଇ ଦମୁ ବୋଲୁଛୁଁ, ଭାବିଛୁଁ। ଘରେ ତ କିଏ ନାଇଁ ରହେଲେ ସବୁ ଭିଜି ଯିବା ନା, ଟିକେ ଟିକେ ଓଲ୍ ମଲାନ, ପାଏନ୍ ଟିକେ ନିଛଲାନ, ତ ନେଇକରି ଆମେ ଘରେ ଥୋଇଦମୁ। ତ ଇଟା ଦେଖୁନ୍, ଆମେ ସମସ୍ତେ ବାହାରି କରି ଘର ତାଲା ତୁଲି ଦେଇ ଦେଇଛୁଁ। ଆର୍ ନାନୀ ମନ୍ଦିର୍ ଯାଇଛନ୍, ବଡ଼ ନାନୀ। ତ ତାଲା ଦେଇକରି ମୁଇଁ ଇଟା ଚାବି ଦେଇଛେଁ ଦୁକାନ୍କେ। ଆର୍ ଏତେବେଲେ ଚାବି ଦେଲା ବେଲେ ନି ସମସ୍ତେ ଯେତେବେଲେ ବସିଲେ, ଆମକୁ ମାଇଁ ଭାଞ୍ଜିକେ ଜାଗା ଆଉ ନାଇଁ ହେଲାନ, ତ ପେକ୍ ହେଇଗଲେ। ତ ସେଥିର୍ଲାଗି ଆର୍ ଥରେ ଫେର୍ ଆସ୍ମି ବୋଇଲେ ସେମାନେ, ଛାଡ଼ିକରି ଆସ୍ବେ ଥରେ। ଆମେ ତ ଦୁଇ ଜଣ ବାନ୍ତି କରସୁଁ ଏକା। ତ ସେମାନେ ଟିକେ ଚୁଡ଼ା ଖାଇଛନ୍, ସେଥିର୍ଲାଗି ମୁହଁ ଛାପକିକି ସେନେ ବସିଥିଲେ ଦୁକାନରେ। ତ ତାଙ୍କର୍ ମାମୁଁ ବୋଇଲେ କିନି ଘରକେ ଯ ଚାବି ନେଇକରି, ଆଉ ଜୁଆନି ଟିକେ ଖାଇଦେବୁ ଆର୍ ବସିଥିବୁ, ତାପରେ ଯିବୁ, ନାଇଁ ହେଲେ ମୁଇଁ ନେଇ ଛାଡ଼ମି ମଟର ସାଇକେଲରେ ବୋଲୁଥିଲେ। ଆଉ ହେନ୍ତା କଥା ହେଇକରି ଆମେ ଘରକେ ପଲେଇ ଆସିଥିଲୁ। ତାପରେ ଫେର୍ ଛାଡ଼ିକରି ଆସ୍ଲେ, ତାଙ୍କୁ ଛାଡ଼ିକରି ଆସ୍ଲେ। ଆଉ ଆମେ ଆର୍ ଭିତରକେ ନାଇଁ ଯାଇନୁ। ସବୁ ତ ଲାଇଟ୍ ପଙ୍ଖା ପୁଙ୍ଖି ସବୁ କିଛି ବନ୍ଦ କରିକରି, ତାଲା ତୁଲି ଦେଇକରି, ମୁଇଁ ହଂସମାନଙ୍କୁ ଖାଇବାକେ ଦେଇକରି, ସବୁ ମୋର୍ ରେଡ଼ି କରିକରି ମୁଇଁ ବାହାରିଥିଲିନ। ଆଉ ଯେତେ ସାମାନ ସେମାନେ ପାସରି ଯାଇଥିଲେ, ସେଟା ବି ଫୋନ୍ କରିକରି ସବୁ ଯୁଗୁରେଇ କରି ବି ବଟେଇ ଦେଲିନି ଗାଡ଼ିମାନଙ୍କୁ। ଗାଡ଼ିମାନଙ୍କୁ କାଣା, ଯେତେ ଥର ଗାଡ଼ି ଆସ୍ଲା ତାର୍ ମାନେ ସେଟା ବଟେଇ ଦେଲୁ। ଆଉ ମିଲ୍କିକେ ଦେଖୁନ୍ କେନ୍ତା ହଉଛେ ସେ, ନା କହନ ଯିବାର୍କେ। ଇଟା ସେମାନେ ଯାଉଛନ୍, ତ ମୁଇଁ ଯେତେବେଲେ କହୁଛେଁ ନା, ସେମାନେ ଇଟା ଯାଉଛନ୍, ଆମେ ନାଇଁ ଯାଇଥେଁ ତାଲି। ତ ଦେଖୁନ୍, ଆମର୍ ଇଟା ରେଲ୍ ଷ୍ଟେସନ୍ର ରାସ୍ତା, ଆଉ ସମସ୍ତେ ପୁରା ପେକ୍ ହେଇଯାଇଛନ୍। ଆର୍ ଇନେ ନାଇଁ କେଁ ଟ୍ରକ୍ କେତେଟେ ପୁରା ଥିସି, ଲାଇନ୍ ଲାଗିଥିସି ଯେ ନାଇଁ କହନ, ଇ ମୁଡ଼ୁ ସେ ମୁଡ଼କେ। ଇଟା ବାଗିନ୍ ଲାଗ୍ବା ନା, ସେଥିର୍ ଲାଗି ଇଟା ଲାଇନ୍ ଲାଗିଥିସି। ଇନେ ଆମର୍ ଟ୍ରକ୍ ବି ଥିସି, ତ ସେମାନେ ବି ଦେଖୁଥିବେ, ଇଟା ଛୁଆମାନେ ଚିହ୍ନୁଥିବେ କେନ୍ଟା ଟ୍ରକ୍, କେନ୍ଟା ଆମର୍ଟା, କେନ୍ଟା କାର୍ଟା ବୋଲି ସେମାନେ ଚିହ୍ନୁଥିବେ। ମୁଇଁ ତ ଆଜ୍ ତକ୍ ବି ନାଇଁ ଜାନ୍ବାର୍ ତାଲି କି ଆମର୍ ଟ୍ରକ୍ର ନମ୍ବର୍ କାଣା ଆରୁ ଟ୍ରକ୍ କେତେ ଅଛେ କାଣା, ମୁଇଁ କିଛି ବି ନାଇଁ ଜାନ୍ବାର୍ ତାଲି। ଘରର ବାବଦେ ମୁଇଁ କିଛି ବି ନାଇଁ ଜାନ୍ବାର୍ ତାଲି। ହେଲାନ ପଛେ ଅଧା ମୋର୍ ତାର୍ ମ୍ୟାରେଜ୍ ଟାଇମ୍ ତାମାନେ ବିତି ଗଲାନ, 16-17 ବରଷ୍ ଏଦି ହେଇଗଲାନ। ଆଉ ଇଟା ଦେଖୁନ୍, ଏନ୍ତା ବଢ଼ିଆ ରାସ୍ତା ହେଇଥିସି ନାଇଁ କହନ, ରେଲ୍ ଷ୍ଟେସନ୍ର ରାସ୍ତା, ଆଉ ବହୁତ ଥଣ୍ଡା ବି ଲାଗ୍ସି। ଆର୍ ଇନେ ଗୁଟେ ଇଟା ମନ୍ଦିର୍ ବି ଅଛେ, ଇଟା ବି ମହାଦେବ୍ ମନ୍ଦିର୍ ଆଏ, ରେଲ୍ ଷ୍ଟେସନ୍ର ଯେନ୍ ମନ୍ଦିର୍ ଅଛେ। ଆର୍ ହେନ୍କେ ଆମେ ଯାଏସୁଁ ବି, ରାତ୍ରି ବେଲେ ହେନ୍କେ ଯାଏସୁଁ, ଆମକୁ ଭଲ୍ ଲାଗ୍ସି ହେନ୍କେ ଗଲେ ଟିକେ, ତାମାନେ ଫ୍ରି ଲାଗ୍ସି। ଆଉ ଇନେ ବାଟେ ସବୁ ମିଲି ବି ପାର୍ସି, କାଣା କି, ଅରଖ୍ ଫୁଲ୍ ଆଉ ଯେ ବେଲପତର୍ ଏନ୍ତାଟା ମାନେ ସବୁ ମିଲି ଯାଏସି। ଆର୍ ଦେଖୁନ୍ କେନ୍ତା ବାଡ଼ା ମାନେ ଦେଇଛନ୍, ରେଲ୍ ଷ୍ଟେସନ୍ର ଜାଗା ନା, ତ ସେନ୍ତା ବାଡ଼ା ମାନେ ଦେଇଛନ୍। ଆଉ ଇଆଡ଼େ ଏତେ ସେ ଜରିବେଟି ମାନେ ରହୁଛନ୍ ଯେ ନାଇଁ କହନ, ପୁରା ତମ୍ବୁ ମାନେ ଗାଡ଼ି ଗାଡ଼ି କରି ନାଇଁ, ସାଇଡ୍‌କେ ରହୁଛନ୍। ଛୋଟ୍ ଛୋଟ୍ ଛୁଆମାନଙ୍କୁ ବି ଦେଖୁନ୍ ଧରିକି ରହୁଛନ୍, ବର୍ଷାରେ କେନ୍ତି ରହୁଛନ୍ ଯେ କିଜାନେ। ମୁଇଁ ଖାଲି ହେନ୍ତା ପଚରଉଥିସି ନା ବାଟେ ଯଦି ଯିମି ଆସ୍ମି ତ। ଆମେ ଏତେ ଘରେ ଥାଇକରି ଆମର୍ ଛୁଆ ପିଲା ଏତେ ପଢୁଛନ୍, ଆଉ ହେମାନେ ଦେଖୁନ୍ କେନ୍ତା ରହୁଛନ୍ ସାଇଡ୍‌କେ। ଆହା ବୋଲୁଥିମି। ତାପରେ ସାପ୍ କଣ୍ଟିଆ କେତେ କଥା ଅଛେ ଦେଖ ତ, ରାତି କେନ୍ତି କରି ଅଚିନ୍ତା ଶୁଛନ୍ ଗୋ। ମୁଇଁ ହେନ୍ତା ଖାଲି କହୁଥିସି ନା, ପଚରାତେ ଯାଉଥିସି। ତ ତାର୍ ବାପା ମତେ ରିସ୍ମି ହେଇଯାଉଥିବେ। ସେମାନଙ୍କର ଅଭ୍ୟାସ ହେଲାନ, ସେମାନଙ୍କର ରହେବା ଜାଗା ମାନେ ସେଟା, ତାହାଙ୍କୁ ହେନ୍ତା କରି ପଚରୁଥିବୁ, ଚିନ୍ତା କରୁଥିବୁ, ସୁତାକେ ମାଇଣ୍ଡ ଖାଲି ଖଟଉଛେ ହେଥିରେ ବୋଲୁଥିବେ ଆର୍ ମତେ ଗାଇଲ୍ ଦଉଥିବେ। ଆମେ ଖାଲି ହେନ୍ତା ହଉଥିସି ନ, ଏତେ ଛୋଟ୍ ଛୁଆ, କେଡ଼େ ସୁନ୍ଦର୍ ସୁନ୍ଦର୍ ଛୁଆମାନେ ଦେଖୁନ୍, 2 ମାସିଆ, 3 ମାସିଆ ଛୁଆମାନେ ବି ଧରିକରି ନେ ସେମାନେ ରୋଡ୍ ତଲେ ଦେଖୁନ୍ ଶୋଇଥିସନ୍। ଖାଲି କପଡ଼ା ଗୁଟେ ପାରି ଦେଇକରି ବି ସେମାନେ ଶୋଇଥିବେ। ଆଉ ଇଟା ଆମେ ପହଞ୍ଚି ଆସ୍ଲୁନ ବି ଖୁଜନପାଲିର ମନ୍ଦିର୍କେ ପାଖ୍କେ ଆସ୍ଲୁନ ସେ ରାସ୍ତାକେ। ତ ଇ ରାସ୍ତା ତାମାନେ ଏନ୍ତା ହେଇଛେ, ଆର୍ ଦୁଇ ସାଇଡ୍ ପଡ଼ିଆ ଅଛେ। ପଡ଼ିଆ ମାନେ କାଣା, ପଡ଼ିଆ ମାନେ ହେଇଛେ, ବାକି ଇଟା ଫେର୍ ବି ବିକ୍ରି ହେଇଗଲାନ, କାଏଁ ସେ ଦୁଇ ସାଇଡ୍ ଯେ କେତେଟି ଘର୍ ବି ମାନେ ବି ହେଇଗଲାନ। ବାକି ଆଗରୁ କାଣା ହେଇଥିଲା କି ସବୁଆଡ଼େ ପୁରା ମେଲା ହେଇଥିଲା। ଏଭେ ସବ୍ ବାଡ଼ା ମାନେ ଦେଇକରି ନାଇଁ ସବ୍ ଜାଗା ମାନେ ଘିନିକରି ଘର୍ ମାନେ ବନେଇ ବସ୍ଲେନ। ଆଉ ହେତେ ତାମାନେ ଡର୍ ବି ନାଇଁ ଲାଗେନ, କାଣା କି ଇଟା ନାଇଁ ହେଲେ ଛିନା ରାସ୍ତା, ଖୁଜନପାଲି ରାସ୍ତାଟା ଆମର୍ ନାଇଁ ଛିନା ରାସ୍ତା। ଖାଲି ହିଆଡ଼େ ବେଶୀ ମଦୁଆ ମାନେ ବଇଥିସନ୍, ଏନ୍ତା ଗୁଡ଼ା ଗୁଡ଼ା ହେଇ ବସନ୍, ହେନ୍ତା କଥା ହେସନ୍। ତ ହେନ୍ତା ରାସ୍ତା ଇଟା ଦେଖୁନ୍, ଭିତରକେ ଗଲାକେ ନାଇଁ କେତେ ସେମାନେ ଚନା ହରଡ଼୍ କାଣା କାଣା ମାନେ କରିଛନ୍ ଯେ ନାଇଁ, ହେଟା ମାନେ ଜାଲି ମାନେ ସବ୍ ଦେଇଛନ୍, ତାର୍ ଦୁଇ ସାଇଡ୍ ତାର୍ ଦେଇଛନ୍। ଆର୍ ଭିତରକେ ଗଲା ବେଲକେ ଖେତ୍ ବି ହଉଛେ, ସେନେ ଚାଷ୍ ହଉଛେ। ଇଟା ତ ତାମାନେ ବର୍ଷା ହେଲେ କି ଚାଷ୍ ହେବା, ହେନ୍ତା ଚାଷ୍ ହେବା ଇଟା। ପାଏନ୍ ପାଇଲେ ଚାଷ୍ ହେବା, ନାଇଁ ପାଏନ୍ ପାଇଲେ ଚାଷ୍ ନାଇଁ ହୁଏ। ତ ଯେତେ ବି ପାଏନ୍ ହେଇଛେ ନେ, ସେଟା ମାନେ ସେମାନେ ବାନ୍ଧିକରି ତାମାନେ ଚାଷ୍ଟା କରବେ। ହେନ୍ତା ଜୁତା ବିହିଡ଼ା କରୁଛନ୍। ଆଉ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ମନ୍ଦିର୍କେ। ଆଉ ବହୁତ୍ ବଢ଼ିଆ ମନ୍ଦିର୍ଟେ। ଆପଣମାନେ ବି ଟିକେ ଆସ୍ବେ ଆଉ ଦେଖିବେ, ଯେନ୍ମାନେ ପାଖେ ଅଛନ୍ ତାର୍ ମାନେ। ଆଉ ଭଲ୍ ଲାଗ୍ସି, ଏନ୍ତା ଜାଗା ଯଦି ମନ୍ଦିର୍ ଥିବା ତ ବହୁତ୍ ବଢ଼ିଆ ଲାଗ୍ସି, ଆଉ ଯିବାର୍କେ ମନ୍ ବି ନାଇଁ ଲାଗେନ। ମତେ ତ ବହୁତ୍ ଭଲ୍ ଲାଗ୍ସି, ଏନେ ଶୁଇବାର୍କେ ମତେ ବହୁତ୍ ଇଚ୍ଛା ଲାଗ୍ସି। ମନ୍ଦିର୍ ପୁରା ଶାନ୍ତି ଜାଗା। ତ ଏନ୍ତା ଲାଗ୍ବା ଯେ ପୁରା ଶୁଇମି ବଲବ, ଏତେ ଥଣ୍ଡା ଲାଗୁଥିବା ଯେ। ଆର୍ ଦେଖୁନ୍, ଆମେ ପହଞ୍ଚିଲୁନ। ଆର୍ ଦେଖୁନ୍, ମନ୍ଦିରର ସାଇଡ୍କେ ବଡ଼େଟେ ବନ୍ଧ ଅଛେ। ଆର୍ ସେ ବନ୍ଧକେ ତାଙ୍କୁ ସବୁବେଲେ ଦେଖବାର୍କେ ପଡୁଥିଲା, କାଣା କି ଛୁଆମାନେ ସବୁବେଲେ ଖାଲି ସାଡ଼କେ ଯାଉଥିଲେ ନ। ଚାରିଆଡ଼େ ଚାରିଟା ଗେଟ୍ ଅଛେ, ଦେଖୁନ୍, ଚାରିଆଡୁ ରାସ୍ତା ଅଛେ ମନ୍ଦିର୍ ଭିତରକେ ଯିବାର୍କେ। ଆର୍ ବହୁତ୍ ବଢ଼ିଆ ମନ୍ଦିର୍, ପୁରା ଫ୍ରି ସେ ରହେବ, ଫ୍ରି ସେ ଛୁଆମାନେ ଖେଲି ପାରବେ, କେନ୍ସି ଆଡୁ ବାହାରି ବି ନାଇଁ ପାରନ୍। ଇଟା ଦେଖୁନ୍, ମଣ୍ଡପ ହେଇଛେ ଗୋଟେ, ଇଟା ପହରି ହେସି। ତ ମଣ୍ଡପ ହେଇଛେ, ମଣ୍ଡପଟା ବହୁତ୍ ବଢ଼ିଆ ହେଇଛେ, ବହୁତ୍ ସୁନ୍ଦର୍ କରି ବନେଇଛନ୍। ଆଗରୁ ଯେତେବେଲେ ଆମେ ଯାଇଥିଲୁ ନେ, ଆମର୍ ଛୁଆମାନେ ଛୋଟ୍ ଛୋଟ୍ ହେଇଥିଲେ, ସେତେବେଲେ କିଛି ହିଁ ନାଇଁ ଥାଇ। ପୁରା ସବୁ ମେଲା ହେଇଥିଲା, ମେଲା ହେଇଥିଲା, କେନ୍ସି ଆଡ଼େ କିଛି ବି ନାଇଁ ଥାଇ। ଏନ୍ତା ସୁନ୍ଦର୍ ମନ୍ଦିର୍ ମାନେ କିଛି ତିଆରି ବି ନାଇଁ କରିଥାଇ ତାଲି। ତ ଏଭେ ଗଲାକେ ନେ ବହୁତ୍ ବଢ଼ିଆ ସେ କରିଛନ୍ ସେମାନେ ମନ୍ଦିର୍। ଆଉ ଥରେ ବି ଆମେ ଆସିଥିଲୁ, ମୋର୍ ଭାଞ୍ଜିକେ ଏନେ ବିହା କରିଥିଲୁ, ତାଙ୍କର୍ ମ୍ୟାରେଜ୍ ହେଇଥିଲା। ତ ଇଠାନେ ଇଟା ବନେଇଥିଲେ ନ କାଏଁସି, ହେତେବେଲେ ବି ହଁ, ବନା ସରିଥିଲା ନୁହେଁ। ଦେଖୁନ୍, ଇଟା ଫେର୍ ଅମରି କରି ସମସ୍ତେ ଯାକ, ସମସ୍ତେ, ହଁ, ସମସ୍ତେ ପ୍ରାୟ ସମସ୍ତେ ଆସ୍ଲେନ, ବାକି ନାଇଁ ଆସ୍ବା ତାଲି ବି। ମୋର୍ ଭାଞ୍ଜି ମାନେ ସମସ୍ତେ ସ୍କୁଟି ମାନକୁ ଆସ୍ବେ, ସେମାନେ ଗାଡ଼ି ମାନକୁ ଆସ୍ବେ। ଆର୍ ଛୁଆମାନେ ହେଲେ ଧରିକରି ଏତେ ବେଲେ ଆସିକରି କାଣା କରିବେ କହ? ସେମାନେ ତ ପଢ଼ି ବି ଯାଇଥିବେ ଛୁଆମାନେ, ତାପରେ ଯେ ଖାଇ ଖୁଆ କରି ବି ଆସ୍ବେ। ଆମର୍ ଛୁଆମାନେ ପଢ଼ିଯିମୁ ବୋଲି ରଡୁଥିଲେ, ବାକି ମୁଇଁ ଘରେ ପୂଜା ହଉଛେ ଆର୍ ପଢ଼ିଯିବ କାଁ, ନାଇଁ ଯାଅ ପଢ଼ି ବୋଲି ତାହାଙ୍କୁ ମୁଇଁ ମନା କଲି। ବାକି ମୋର୍ ବଡ଼୍ ପୁଅ ଯିବାର୍କେ ସ୍କୁଲ୍ କେତେଟେ ରଡୁଥିଲା ନାଇଁ କହନ। ଆର୍ ଦେଖୁନ୍, କେନ୍ତା ସୁନ୍ଦର୍ ସୁନ୍ଦର୍ ମୂର୍ତ୍ତି ମାନେ, ଚାରିଆଡ଼େ ପୁରା ମୂର୍ତ୍ତି ମାନେ। ଭଲ୍ ଲାଗ୍ସି ନା, ଏନ୍ତା ଜାଗା ମାନକୁ ଆସ୍ବ, ଛିନା ଜାଗାରେ ଥିବା, କେନ୍ ଜଙ୍ଗଲ୍ ଲାଗେ ମନ୍ଦିର୍ ଥିବା, ବହୁତ୍ ବଢ଼ିଆ ଲାଗ୍ସି। ମତେ ଏନ୍ତା ଜାଗାକେ ଆସିଗଲେ ମୋର୍ ଗାଁକେ ଆସିଗଲା ବାଗିର୍ ଲାଗ୍ସି। ଇଟା ସତ୍ କଥା, ମତେ ଏତେ ଖୁସ୍ ଲାଗ୍ସି ନାଇଁ କହନ। ଚାଲୁନ୍, ଆଉ ଆଜି ଭିଡିଓଟା ଇନ ମୁଇଁ ରଖ୍ମି ନ, କାଣା କି ଇଟା ବେଶୀ ଲମ୍ବା ହେଇଯାଉଛେ ମୋର୍ ଭିଡିଓଟା, ତ ସେଥିର୍ଲାଗି ମୁଇଁ ଦୁଇ ପାର୍ଟ କରିଦେମି। ଆଜି ଗୁଟେ ପାର୍ଟ ଆର୍ କାଲ୍କେ ଗୁଟେ ପାର୍ଟ ଦେଇଦେମି। ତ ଦୁଇ ପାର୍ଟ ଦେଲେ ହେବା, ନାଇଁ ହେଲେ ତ ନାଇଁ ହୁଏ, ବହୁତ୍ ଲମ୍ବା ହେଇଯାଉଛେ। ପୂଜା ପାଠ୍, ଖାନା ପିନା ଦେଖାଲା ବେଲ୍କେ ନେ ବହୁତ୍ ଲମ୍ବା ହଉଛେ। ଆର୍ ଦେଖୁନ୍, କେନ୍ତା ସୁନ୍ଦର୍ ତାମାନେ ଷଣ୍ଢଟେ ବଇଛନ୍, ବୃଷଭ। ବୃଷଭ ତ ନାଇଁ, ସେ ଷଣ୍ଢ ଆଏ। ତ ହେନ୍ତା ବଇଛନ୍ ଆଉ ବହୁତ୍ ବଢ଼ିଆ ବଢ଼ିଆଟା ମାନେ ଜିନିଷ୍ ମାନେ ବି, କେନ୍ତା କି ସାପ୍ ଟେ ଦେଖିବି, କେଡ଼େଟେ ବଡ଼୍ ସାପ୍ ଦେଖୁନ୍। ତାପରେ ହେନ୍ତାଟା, ତାପରେ ଯେ ତୁଲସୀ ମାତା, ଡମରୁରେ ତ୍ରିଶୂଲ୍, ବହୁତ୍ ବଢ଼ିଆ ବଢ଼ିଆ ଜିନିଷ୍ ମାନେ କାଟିଛନ୍ ବି, ବନେଇଛନ୍ ବି। ତ ଆଜିର୍ ମନ୍ଦିର୍ ଆପଣମାନଙ୍କୁ ମୁଇଁ ଟିକେ ଦେଖେଇଦେଲି। ଆର୍ କେନ୍ତା ଲାଗଲା ଆଜି ଭିଡିଓଟା ବତାବେ। ଯଦି ଭିଡିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବେ, ସପୋର୍ଟ ବି ଟିକେ କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ଯେତେ ବି ଅଛନ୍ ଟିକେ ସେୟାର କରିଦେବେ। ଆଉ ଦେଖୁନ୍, ଭିତରଟା ମୁଇଁ ଦେଖେଇ ଦଉଛେଁ। ଆଉ ଭିତରେ କାଣା ହେଇଥିଲା କି ଜଲସେଇ ଚାଲିଥିଲା, ତ ସେଥିର୍ଲାଗି ଦେଖୁନ୍ ଇଟା ଖରାପ୍ ଆଉଛେ, ହେନ୍ତା ଦିଶୁଛେ। ତ ଭିତରେ ଜଲସେଇ ଚାଲିଥିଲା, ତ ସବୁ ପୁରା ମହାଦେବ ମହାପ୍ରଭୁ ବୁଡ଼ି ଯାଇଥିଲେ ଆଉ ଦୁଇ ତିନ୍ ପାର୍ଟି କରି କରୁଥିଲେ। ତ ସେଥିର୍ଲାଗି ବି ଆମକୁ ଟିକେ ଡେରି ହେଲା ପୂଜା କରବାଟା। ମୁଇଁ ଟିକେ ତାଙ୍କୁ ଦେଖିଗଲି, କହେଲି କି ପୂଜାରୀକେ ଟିକେ ଦେଖିମି କାଁ ବେଲକେ, ହଁ ଦେଖ ବୋଇଲେ। ତ ମୁଇଁ ସେନ୍କେ ଯାଇକି ଟିକେ ଦେଖିଲି, ଜଲସେଇ ପୁରା ଫୁଲ୍ ହେଇଥିଲାନ, ପାଏନ୍ଟା ବାନ୍ଧିଥିଲେନ, ପାଏନ୍ ଖାଲି ଛାଡ଼ବାରଟା ବାକି ଥିଲା। ସମସ୍ତେ ଦେଖୁନ୍ ଇଆଡ଼େ ବଇଛନ୍ ନନି ମାନେ ସବ୍ ଇଆଡ଼େ, ଆମର୍ ପୂଜା ଇଆଡ଼େ କରୁଛନ୍। ସନ୍ତୋଷୀ ମା ଜାଗାରେ ପୂଜା ଆମର୍ ଚଲୁଛେ, ତ ଇଟା ପୂଜା ଇନେ ଆମର୍ଟା ହଉଛେ। ଇନେ ଯେନ୍ ନେଇଛୁଁ ବି ଆମେ, ଇନେ ବି ଛୁଆ ପିଲା ସମସ୍ତେ ଦେଖୁନ୍ ଶୋଇ ବସି ବି ପାରବ ବୋଇଲେ, ତ ହେନ୍ତା ସୁବିଧା ଜାଗା ଅଛେ ସବୁଆଡ଼େ। ଆରୁ ବସବାର୍, ଶୁଇବାର୍, ତାମାନେ ରହେବାର କିଛି ବି ଅସୁବିଧା ନାଇଁ। ବହୁତ ବଢ଼ିଆ ଜାଗା। କୁଇଁଟିଲା ମନ୍ଦିରରୁ ତ ମତେ ଇ ମନ୍ଦିର୍ ବହୁତ ଭଲ୍ ଲାଗ୍ସି। ଆମର୍ ଘର୍ ପାଖେ ବି ହଉଛେ ଆଉ ରହେବାର୍ ଆନା ଜାନା ବି ପାଖ୍ ପଡ଼୍ସି ଟିକେ। ହେନ୍ତା କମ୍ ରାସ୍ତା ହେସି। ତ ଇଟା ଦେଖୁନ୍, ସବୁ ମନ୍ଦିର୍ ମାନଙ୍କୁ ବି ପୂଜାମାନେ କରିଛନ୍, ତାଙ୍କର୍ ପୂଜାରୀ ଯେନ୍ କରିଛନ୍ ବୋଲେ ତ, ଆମର୍ ପୂଜାରୀ ତ ନାଇଁ କରବାର୍, ତାହେଲେ ସେଟା ଫେର୍ ବି କରବେ। ଆଉ ଇଟା ଗୁଟେ ମନ୍ଦିର୍ ଦେଖୁନ୍, ବହୁତ୍ ସୁନ୍ଦର୍ ଲାଗ୍ସି ନା ଏନ୍ତା ଜାଗା ଦେଖବାର୍ କେ। ତ ଦେଖୁନ୍, ବନ୍ଦ ବି ଅଛେ। ଆଉ ପୁରା ମତେ ଚର୍ଦା ମନ୍ଦିର୍ ବାଗିର୍ ଲାଗ୍ସି। ଆମର୍ ଚର୍ଦା ମନ୍ଦିର୍ରେ ବି ଏନ୍ତା ତଲ୍କେ ଉତରିବ ହେଲେ ଆମର୍ ହେନେ ବହୁତ୍ଟେ ଇଟା ଅଛେ, ପାଉଁଜ୍ ଅଛେ। ପାଉଁଜ୍ ଅଛେ ତ ଧରା 108ଟା ପାଉଁଜ୍ ବସନ୍। ଯଦି ନେବ ତ ଗୁଟେ ଗରିଆ 108ଟା ପାଉଁଜ୍ ଯେନ୍ ଯିବନି, ତ 108 ଥର୍ ହେଲା ବସନ୍, ତ ହେନ୍ତା ଗଣସନ୍ ବି। ଆର୍ ସେନ ଆମର୍ ମାଛ୍କେ ଖାଇବାର୍କେ ଦିଆହେସି, କଇଁଛକେ ଖାଇବାର୍କେ ଦିଆହେସି, ତ ହେନ୍ତା ଦିଆହେସି। ଇଟା ଦେଖୁନ୍ ରନ୍ଧାଶାଲା, ଆମର୍ ଯେନ୍ ରାନ୍ଧୁଛନ୍, ଇଟା ଆମର୍ ପନିପରିବା କାଟୁଛନ୍, ସେନେ ଯେନ୍ ଥିସନ୍ ବୁଢ଼ୀମାନେ, ତ ସେମାନଙ୍କୁ, ମାଉସୀମାନଙ୍କୁ, ସେମାନଙ୍କୁ କଟେଇ କରୁଛନ୍। ଆର୍ ଇନ କାମ୍ କରବାର୍ ଲୋକ୍ ବି ଅଛନ୍, ତ କିଛି କାହାକେ କରା ବି ନାଇଁ ପଡ଼େ ଘରର୍ ଲୁକ୍କୁ। ଆର୍ ଘରର୍ ଲୁକେ କାଣା କରବେ କହ? ସେମାନେ ଯଦି ସବୁ କରି ଧରି ଲାଗଲେ, କାଟି ବାଛି ଲାଗଲେ, ମାଜି ଘଷି ଲାଗଲେ, ତ ଆମେ ଆଉ କାଣା କରମୁ କହ? ଆମେ ତ ଖାଲି ଯାଇକରି ସେନେ ପୂଜା ପାଠ୍ ଦେଖମୁ, ଚାହେଁମୁ, ବୁଲମୁ, ଖାଏମୁ ଆର୍ ଆଏମୁ। ତ ହେଟା ବି ଭଲ୍ କଥା ନା। ତ କାହାକେ କିଛି କରା ବି ନାଇଁ ପଡ଼େ, ନାହେଲେ ଇଆଡ଼େ କରୁଥିଲେ ସିଆଡ଼େ ମହାପୁରୁ ଦେଖି ନାଇଁ ହୁଏ। ତ ଆମେ ଇଟା ଦର୍ଶନ କରି ଯାଇଛୁଁ, ମୋର୍ ଭାଞ୍ଜି ସାଙ୍ଗେ ଯାଇଛୁଁ। ତ ଦେଖିଦଉନ୍ ଆପଣମାନେ ବି। ଆଉ ଇନେ ମୁଇଁ ରଖ୍ମି ନ ମୋର୍ ଭିଡ଼ିଓଟା। ତ ଯଦି ଭଲ୍ ଲାଗଲା ତ ଭିଡ଼ିଓକେ ଲାଇକ୍ଟେ କରିଦେବେ। ଦେଖୁନ୍, ମହାଦେବ୍ ଆଉ ପାର୍ବତୀ ଆର୍ ପୁରା ବୁଡ଼ିକରି ଅଛନ୍, ସେମାନେ ଜଲସେ କରୁଛନ୍ ନା, ତ ସବୁ ପୁରା ବୁଡ଼ିକରି ଅଛନ୍। ଆଉ ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ମୁଇଁ ତ ଡରୁଥିଲି ଆଗୁ, ଏଇ ସାପ୍‌କେ ଡରୁଥିଲି, ବହୁତ ଖାଲ୍ ହେଇଥିଲା, ଏବେ ଟିକେ ପାଟି ହେଇଗଲାନ। ପହେଲା ଯେତେବେଲେ ଆସ୍‌ଲି ମତେ ବେତିରେ ଡର୍ ଲାଗେ। ତ ଚାଲୁନ୍, ଆଗୁ ମୁଇଁ ଟିକେ ଇଟା ଦର୍ଶନ କରି ପକଉଛେଁ, ଆଉ ଇନେ ମୁଇଁ ଭିଡ଼ିଓଟା ରଖୁଛେଁ। ଦେଖାମା ଫେର୍ ଆଉ ଗୁଟେ ଭିଡ଼ିଓକେ।